ମର୍ଣ୍ଣିଂ, ଓମ୍ ସାଇରାମ, ସମସ୍ତଙ୍କୁ ନମସ୍କାର। ସମସ୍ତେ କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲ୍ ଥିବ, ହସି ଖୁସି। ତ ଫ୍ରେଣ୍ଡସ୍, ଆଜିର ଭିଡିଓ, ଆଜି ଆମର ମାନେ ଏତେ ଦୁଃଖ ବାଲା ଭିଡିଓ, କାହିଁକି ଆମର ମିଠୁ, ଆମେ 21 ବର୍ଷ ହେଲା ତାହାକେ ପାଲି ରଖିଥିନୁ ଫ୍ରେଣ୍ଡସ୍। ଆମର ମ୍ୟାରେଜ୍ ନାଇଁ କରବାର ଆଗରୁ ସେ ମିଠୁଟା ଅଛେ। ତ ଫ୍ରେଣ୍ଡସ୍, ତ ଆଏଜ୍ ହଠାତ୍ କାଣା ହେଲା, ସକାଲୁ ପୁରା ଗୋଡ଼ ହାତ ପୁରା ପକେଇ ଦେଇଛେ ଫ୍ରେଣ୍ଡସ୍, ନା ଖାଉଛେ ନା ପିଉଛେ, କିଛି ବି ନାଇଁ। ଆମର ଘରେ ସବକର୍ ହିଁ ମନ ଦୁଃଖ, କାଁ କରି ସମସ୍ତେ ବହୁତ ତାହାକେ ମାନେ ଇଏ କରି ରଖୁଥିଲେ। ତ ଫ୍ରେଣ୍ଡସ୍, ତା ମାନେ ଭୋକ୍ ଲାଗଲେ ମା ମା ଚିଲ୍ଲଉଥିଲା। ଆଉ ଫ୍ରେଣ୍ଡସ୍, ତ ଆଏଜ୍ ହଠାତ୍ କାଣା ହେଲା, ଗୋଡ଼ ହାତ ପକେଇଦେଲା। ତ ଫ୍ରେଣ୍ଡସ୍, ତ ଆମେ ଘରେ 2 ଦିନଟେ ରହେଲା ଫ୍ରେଣ୍ଡସ୍, ତ ଏନ୍ତା ହିଁ ମାନେ ଖାଲି ପୁରା ପଡ଼ିକରି ରହିଛେ। ତ କେତେ ବି ହଲଚଲ କଲାନୁ, ଖାଇବାକେ ଦେନୁ, ଫିର୍ ବି ଠିକ୍ ନାଇଁ ହେଲା। ତ ଫ୍ରେଣ୍ଡସ୍, ଆଉ ହେଟା ଭାବିଛୁଁ କି ଆମେ ହସ୍ପିଟାଲ ଟିକେ ନେଇକରି ଯିମୁ ବୋଲି। ତ ଫ୍ରେଣ୍ଡସ୍, ଏଇଟା ଦେଖୁଥିବେ, ତାହାକୁ ସେ ତାର୍ ଝୁଡ଼ିରୁ ବାହାର କରି ଅଲଗା ଝୁଡ଼ିରେ ରଖା ହେଇଛେ ଫ୍ରେଣ୍ଡସ୍। ତ ଦେଖନୁ, ଗୋଟେ ଦିନ ରଖି ଫିର୍ ବି ଠିକ୍ ନାଇଁ ହେଲା। ତ ଫ୍ରେଣ୍ଡସ୍, ଆଉ ଏଇଟା ଉଷୋ ମାନେ ହସ୍ପିଟାଲ ନିଆ ହେଇଥିଲା ଫ୍ରେଣ୍ଡସ୍, ତ ମୁଇଁ ହସ୍ପିଟାଲ ଭିଡିଓ ବି ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଏଇଟା ହସ୍ପିଟାଲ ନିଆ ହେଇଥିଲା ବେଲେ ମେଡିସିନ ଦେଇଥିଲା, ତ ଏଇଟା ମେଡିସିନଟା ଖୁଆ ହଉଛେ, ମୋ ନନ୍ଦ ଏଇଟା ତାକୁ ମେଡିସିନ ଖୁଆଉଛନ୍ତି। ତ ଫ୍ରେଣ୍ଡସ୍, ଆଉ ଏଇଟା ହେଲା ହସ୍ପିଟାଲର ଭିଡିଓ। ତ ଫ୍ରେଣ୍ଡସ୍, ଏଇଟା ହେଲା ଗଭର୍ନମେଣ୍ଟ, ଯେ କି ପଶୁ ପକ୍ଷୀର ଏଇଟା ହସ୍ପିଟାଲ, ଗଭର୍ନମେଣ୍ଟ ବାଲା ହସ୍ପିଟାଲ। ତ ଫ୍ରେଣ୍ଡସ୍, ଇନକେ ନେଇକରି ଆସିଛନ୍ ଆମର ମିଠୁକେ। ତ ସେ ଜର୍ ମାପୁଛେ, ତ ଡକ୍ଟରଟା କହେଲା କି ବହୁତ ଜର୍ ଅଛେ, ବହୁତ ଜର୍ ଅଛେ, ତ ଟିକେ ଗରମ ଭାପ ଦେଇ ଗରମରେ ରଖବ ବୋଲିକରି, ହେଥିର୍ ଲାଗି ଜର୍ରୁ ଏନ୍ତା ହଉଛେ। ତ ମେଡିସିନ ପତ୍ର ଖାଇଲେ ଠିକ୍ ହେଇଯିବା, ତ ଇଞ୍ଜେକ୍ସନ ବି ଦେଲେ ଠିକ୍ ହେଇଯିବା ବୋଲିକରି କହେଲେ। ତ ଫ୍ରେଣ୍ଡସ୍, ତ ତାହାକେ 2 ଦିନ ତକ୍ ଇଞ୍ଜେକ୍ସନ ବି ଆମେ ଦେନୁ। ଆଉ ଦେଖୁଥିବେ ଫ୍ରେଣ୍ଡସ୍, ସବୁ ଜୀବଜନ୍ତୁ ଯେ କି କୁକୁର, ବିଲେଇ, ମିଠୁ, ସବୁ କିଛି ଇନ ଆସିକରି ଦେଖିପାରୁଥିବେ। ତ ମିଠୁକେ ଆମେ ଏନ୍ତା ନେଇକରି ଯାଇଥିନୁ, ତ ତାହାକେ ଚେକ୍ କରାହେଲା, ଜର୍ ବହୁତଟେ ଅଛେ, ତ ତାହାକେ ଖାଲି ଗରମରେ ରଖବାର୍ ଲାଗି କହେଲେ। ତ ଫ୍ରେଣ୍ଡସ୍, ତ ଏଟା ତାହାକେ ଦେଖା ଦୁଖି କରିକିନା ତାପରେ ସେନ ଇଞ୍ଜେକ୍ସନ ବି ତାହାକେ ଦେଲେ, ଆଉ ଗୁଟେ ଇଞ୍ଜେକ୍ସନ ଲାଗବା। ତ ବହୁତ ହି ଖରାପ ଲାଗୁଛେ ଫ୍ରେଣ୍ଡସ୍, କାଁ କର୍ମା। ତ 21 ବର୍ଷ ହେଲା ଆମର୍ ଘରେ ଥିଲା, ତ ସମସ୍ତେ ତାକେ ବହୁତ ଇଏ କରିକି ରଖୁଥିଲେ। ମାନେ ପହେଲା ଯଦି ଆଗରୁ କି ଯଦି ଖାଇଦେବେ, ଯଦି ନେଇ ଖାଇଥିଲେ, ସେ ଚିଲ୍ଲାସି କି ମତେ ଦିଅ ଖାଇବାକେ ବୋଲିକରି। ତ ଫ୍ରେଣ୍ଡସ୍, ତ ଏଛେନ୍ ତାର୍ ନା ଆବାଜ ନା ଚିଲ୍ଲଉଛେ ନା କିଛି ବି ନେଇ। ହଠାତ୍ କାଣା ହେଇଗଲା ମିଠୁକେ ଆମର୍ ଯେ ପୁରା ତାହାକେ ମାନେ ହଠାତ୍ ହିଁ ଗୋଡ଼ ହାତ ପକେଇ କରି ତାର୍ ଦିହି ବହୁତ ହି ଖରାପ ହେଇଗଲା। ତ ଏଇଟା ହସ୍ପିଟାଲ ଏଇଟା ଆନିକରି ତାହାକେ ଡକ୍ଟର ଦେଖା ହଉଛେ ଫ୍ରେଣ୍ଡସ୍। ତ ଡକ୍ଟର ତ କହୁଛେ ଜର୍ ଆନୁଛେ, ଠିକ୍ ହେଇଯିବା ବୋଲିକରି। ତ ଭଗବାନ କରୁ ଠିକ୍ ହି ହେଇଯାଉ ମିଠୁଟା। ଆଉ ଭଲ୍ ନାଇଁ ଲାଗବାର୍ ତାର୍ ଆବାଜ, ସବୁବେଲେ ମିଠୁ ମିଠୁ କହୁଥିସି, ମା ମା କହୁଥିସି, ତ ଟିକେ ବି ଭଲ୍ ନାଇଁ ଲାଗବାର୍, ଘର୍ ପୁରା ସୁନସାନ ଲାଗୁଛେ ଫ୍ରେଣ୍ଡସ୍। ତ ଏଇଟା ଅନା ହେଇଛେ, ସେ ତାଙ୍କର ଚେକଅପ୍ ଚଲେଇଛନ୍, କାଣା ପ୍ରୋବ୍ଲେମ୍ ହେଇଛେ, ଜର୍ ଆନୁଛେ ବୋଲି ତ କହେଲେ ଫ୍ରେଣ୍ଡସ୍। ତ ଏଇଟା ନନ୍ଦ ଏଇଟା ନେଇକରି ଯାଇଥିଲେ। ତ ଏଇଟା ସେ ଆଉ ଥରେ ସେ ଜର୍ ମାପୁଛନ୍, ତ ତାହାକେ ଥର୍ମୋମିଟରରେ ଜର୍ ମପା ହଉଛେ। ତ ଜର୍ ବହୁତ ସିଭିୟର ଅଛେ, ମାନେ 104 ଜର୍ ଅଛେ। ତ ଏଥି ପ୍ରୋବ୍ଲେମ୍ ନୁ ସେ ଗୋଡ଼ ପକେଇ ଦେଇଛେ, ଆଉ ହଲଚଲ ବି ନାଇଁ ହଉଛେ କି କିଛି ନାଇଁ, ଖାଇବାର ବି ନାଇଁ କି କିଛି ନାଇଁ। ତ ଏଇଟା ତାହାକେ ଚେକିଂ କରୁଛନ୍ ଡକ୍ଟର। ତ ତାପରେ ସେ କହେଲେ କି 104 ପୁରା ଜର୍ ଅଛେ, ତ ତାହାକେ ଔଷଧ ପତ୍ର ସବୁ ଦେଇଥିଲେ, ଇଞ୍ଜେକ୍ସନ ବି 2 ଦିନ ଦେବା ବୋଲିକରି ସେମାନେ କହିଥିଲେ। ତ ଫ୍ରେଣ୍ଡସ୍, ସେଟା ଇଞ୍ଜେକ୍ସନ ବି ଏଇଟା ଦେଖୁଥିବେ ଫ୍ରେଣ୍ଡସ୍, ସେଟା ଇଞ୍ଜେକ୍ସନ ଦଉଛନ୍ ଟିକେ ଜର୍ କମବା ବୋଲିକରି। ଆଉ ଯେନ୍ ଗୋଡ଼ ହାତ ପଡ଼ି ଯାଇଛେ ଯେନ୍ କହିଲେ, ସେଟା ମାନେ ଜର୍ରୁ ହଉଛେ, ସେ ନିଜେ ଠିକ୍ ହେଇଯିବା ବୋଲି କହିଲେ। ତ ହେଇଥିର୍ ଲାଗି ଆମେ ଏଇଟା ଇଞ୍ଜେକ୍ସନ ଦଉଛୁଁ, ଆଏଜ୍ ଗୋଟେ, କାଏଲ୍ ଗୋଟେ, 2 ଦିନ ଏଇଟା ଲାଗବା ଫ୍ରେଣ୍ଡସ୍। ତ ମିଶ୍ରା ମିଠୁ ମାନେ କେବେ ବି ଏନ୍ତା କେବେ ଦିହି ଖରାପ ନାଇଁ ହେଇଥିଲା କି କିଛି ନାଇଁ। ଆଉ ହଠାତ୍ ଏନ୍ତା ହିଁ କାଣା ହେଲା ଯେ ଗୋଡ଼ ହାତ ପକେଇଦେଲା। ଆର୍ କଥାବାର୍ତ୍ତା ବିଲକୁଲ ନାଇଁ ନା, ଚୁପଚାପ ନ ଗୋଟେ ଜାଗାରେ ନ ବସୁଛେ, ଯାହା ଖାଇବାକେ ଦେଲେ ବି ଖାଉଛେ ନାଇଁ କି କିଛି ନାଇଁ କି ହଲଚଲ ନାଇଁ। ନାଇଁ ତ ଦେଖ, ଯଦି ତାର୍ ଦିହି ଏତେ ଖରାପ ଯେ ନାଇଁ ତ ଯଦି ପାଲିକେ ବାହାର କଲେ ଫ୍ରେଣ୍ଡସ୍, ଏନ୍ତା ହିଁ ଅସୁବିଧା ଯଦି ହେଇଗଲେ ବହୁତ ହି ଖରାପ ଲାଗ୍ସି। ତ ବହୁତ ହି ଖରାପ ଲାଗୁଛେ ଫ୍ରେଣ୍ଡସ୍, ଆଉ ଠିକ୍ ହେଇଯାଉ ବୋଲିକରି ଭାବୁଛୁଁ ଫ୍ରେଣ୍ଡସ୍। ତ ଦେଖୁଁ ଟ୍ରିଟମେଣ୍ଟ ପରେ କେନ୍ତା ହଉଛେ ମିଠୁ ଯେ। ତ ସେ 21 ବର୍ଷ ଘରେ ରହିଛେ, ଭାବି ପାରୁଥିବେ ଫ୍ରେଣ୍ଡସ୍। ଅଲଗା ମିଠୁ ହେଲେ ଉଡ଼ି ଉଡ଼ା ଯାଏତାନ, ଲେକିନ୍ ଇ ଆମର୍ ସାଙ୍ଗେ ଏନ୍ତା ମିଲି ଯାଇଥିଲା ଯେ ମାନେ ବହୁତ ହି ଭଲ୍ ଲାଗୁଥିଲା। ତାର୍ ସାଙ୍ଗେ ଆମେ ଛୁଆମାନେ ବି ଖେଲୁଥିଲେ। ତ ଏଇଟା ହଠାତ୍ ତାର୍ ଦିହି ପୁରା ଖରାପ ହେଇଗଲା। ତ ଏଇଟା ଇଞ୍ଜେକ୍ସନ୍ ଦେଉଛନ୍ ଫ୍ରେଣ୍ଡସ୍। ତ ଦେଖୁଥିବେ, ମିଟୁକେ ଇଞ୍ଜେକ୍ସନ୍ ଦେଲା ବେଲେ ବି ସେ କିନା ହଲଚଲ କିଛି ବି ନେଇ ହଉଛେ, ଚୁପ୍ ପଡ଼ିକରି ଅଛେ। ତ ଏଇଟା ଇଞ୍ଜେକ୍ସନ୍ ଦେଇଦେଲେ ଆଉ ତାର୍ ମେଡିସିନ୍ ପତର ବି ଆନବି। ତ ମେଡିସିନ୍ ପତର ସେ ଡକ୍ଟର ତ କହୁଛେ ଜର୍ ଆନୁଛେ, ଏରା ଦେଖ ଗୋଡ଼ ମାନେ ଟିକେ ଘିଚଲା ବେଲେ ଫଟ ଫଟ ଫାଟୁଥିଲା ଗୋଡ଼ ହାତ ମାନେ, ତାର୍ ଗୋଡ଼ ହାତ ହିଁ କାଣା ପଡ଼ିଗଲା, ପୁରା ହିଁ ପଡ଼ିଗଲା, ଯେ କି ସେ ବିଲକୁଲ ହଲଚଲ ହିଁ ନାଇଁ କରି ପାରଲା। ତ ଫ୍ରେଣ୍ଡସ୍, ଆଉ ନେକ୍ସଟ ବ୍ଲଗ୍‌ରେ ଫିର୍ ଆପଣମାନଙ୍କୁ ମୁଇଁ ଦେଖାମି ଫ୍ରେଣ୍ଡସ୍, ଆଉ ମିଟୁ ଆମର କେତେକ ଠିକ୍ ହେଲା ବୋଲି। ଇଟା ଆସଲେ ଆର୍ ଇଟା ମୋର୍ ନନ୍ଦ, ଇଟା ତାହାକେ ମେଡିସିନ୍ ଖୋଉଛନ୍ ବେଲେ ଟିକେ ଦେଖୁଥିବେ, ଟିକେ ଗୋଡ଼ ହାତ କେନ୍ତା ହଲଉଛେ, ସେ ଉଷ ନେଇ ଖାଏ ବୋଲିକରି। ଇଞ୍ଜେକ୍ସନ୍ ଦେଲା ପରେ ଟିକେ ମାନେ ଗୋଡ଼ ହାତ ଟିକେ ହଲାଲା ଫ୍ରେଣ୍ଡସ୍। ତ ଦେଖୁନ୍, ଭଗବାନ କରୁ ମିଟୁ ଠିକ୍ ହିଁ ହେଇଯାଉ, ନାଇଁ ତ ଭଲ୍ ନାଇଁ ଲାଗେ। ତାକେ ଛୁଆ ଲେଖେ ମୋର୍ ନନ୍ଦ ପୁରା ତାହାକେ, ଆଉ ତାହାକେ ହିଁ ବେଶୀ, ସେ ବେଶୀ ତାହାକୁ ମାନେ ଇଏ କରିକି ରଖସନ୍। ତାହାକୁ ପଶୁ ପକ୍ଷୀ ବହୁତ ହି ପସନ୍ଦ। ତ ସେମାନେ ହିଁ ଜିଦ୍ କଲେ, ଚଲୋ ଡକ୍ଟର ଦେଖାମା। ହେନ୍ତା ବି ଆମକୁ ଡକ୍ଟର ଦେଖାବା।